ବାସି ଭାତ୍ ଟିକେ ଖାଉଛେଁ। ଆର୍ ଶୁଖା ଝୁରି ଟିକେ ଭାଜିଥିଲେ ଯେ ନୁନ୍ ମିର୍ଚା ଦେଇକିରି ଭଲ୍ ଲାଗୁଥିଲା। ଟୁଣ୍‌କେ ସୁରୁତ୍ ଲାଗୁଛେ, ବାସି ଭାତ୍ ଖାଉଛେଁ ଟିକେ। ମତେ କହେଲେ ଭୋକ୍ କଲାନ ଯେ ଭାତ୍ ଖାଉଛ କେଁ? ଯେ ସକାଲୁ କାଣା ଖାଇଥିନି ମୁଇଁ? ଚାରିଟା ଚକେଲ୍ ଖାଇଥିନି, ଚାରିଟା ସିଙ୍ଗଡ଼ା ଖାଇଥିନି, ଆର୍ ତିନିଟା ବିରି ବରା ଖାଇଥିନି। ବିରି ବରା ଟିକେ ପସନ୍ଦ ନାଇଁ ଲାଗେ ଯେ ତିନିଟା ନ ଖାଇଥିନି। ଆର୍ ଗୁଟେ କଦଲୀ ଖାଇଥିନି। ଛୁଆ ଆମର୍ ଟୁକେଲ୍ ଚୁଡ଼ା ଚିଟକି କରି ଖାଉଥିଲା ଯେ ତାର୍ନୁ ଛଡ଼େଇକି ଟିକେ ଖାଇ ଦେଇଥିନି। ଆର୍ ହେତେବେଲୁ 8:30 ହେଲାନ, ଭୋକ୍ ନି କରତାନ, ଟିକେ ଖାଏନି। ଆମର୍ ଘରେ ତ ମୁଇଁ ସକାଲୁ କେତେ ଜିନିଷ୍ ଖାଉଥିନି। ଗୁଟେ ଗିଲାସ୍ ଚାହା ପିଉଥିନି, ବିଶ୍ୱାସ୍ ନି କରବ, ଏଡ଼େ ଖୁରି ଥି ଖୁରେ ଭୁଜା ଖାଉଥିନି, ତ ଭୋକ୍ କରତା କେଁ? ଇନ କାଣା ଖାଉଛେଁ ସକାଲୁ ମୁଇଁ? ଦେଖଲା ବେଲେ ଯେ ଝଡ଼ି ଗନିନ, ପୁରା ଏକଦମ୍ ଶୁଖି ଗନିନ ମୁଇଁ, ଶୁଖିକରି କାଣା ହେଇଗନିନ। ମୋର୍ ମା ଦେଖଲେ ବଲବା, କେତେ ଶୁଖି ଯାଇଛୁ। ଶୁଖି ଯିମି, ନି ଖାଏ ପିଏ ଏନ। ଖାଏତିନି, କାଣା ଟିକେ ଖାଉଛେଁ ଅଧିକା। ଭାତ୍ ଦୁରା ନି ଖାଏତି, ବାସି ଭାତ୍, ଶୁଖା ଝୁରି ଖାଉଛେଁ।